ଆଜି ମୁଇଁ ନେଇକରି ଆସିଛେଁ ଆଲୁ ଆଉ ସୁଜିରେ ତିଆରି ହଉଥିବା ଗୋଟେ ହେଲ୍ଦି ଆଉ ଟେଷ୍ଟି ନାସ୍ତାର ରେସିପିଟେ। ଇ ନାସ୍ତାକେ ଖାଇଲା ପରେ ଆପଣଙ୍କର ପେଟ୍ ତ ଭରିଯିବା, କିନ୍ତୁ ମନ୍ କେବେ ବି ନି ଭରେ। କାଏଁଯେ କି ଇ ନାସ୍ତାଟା ବହୁତ ଟେଷ୍ଟି ହେଇଥିସି ଆଉ ବନାବାର ବହୁତ ଇଜି ଏ। ତ ନମସ୍କାର, ମୁଇଁ ସଙ୍ଗୀତା, ମୋର ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ ସ୍ୱାଗତ। ତ ଇ ନାସ୍ତାକେ ବନାବାର ଲାଗି ବହୁତ କମ୍ ସାମଗ୍ରୀର ଦରକାର ପଡ଼ସି ଆଉ ବହୁତ କମ୍ ଟାଇମ୍ ବି ଲାଗ୍ସି। ବନାବାର ବହୁତ ଇଜି ଏ ଆଉ ଖାଇବାରଟା ବହୁତ ଟେଷ୍ଟି ଲାଗ୍ସି। ତ ଭିଡିଓ ଏବେ ଆମେ ଷ୍ଟାର୍ଟ କର୍ମା। ତ ଇ ନାସ୍ତାକେ ବନାବାର ଲାଗି ମୁଇଁ ଇନେ ଅଧା କପ୍ ମୁଇଁ ଇନେ ସୁଜି ନଉଛେଁ, ଆଉ ଇନେ ଗୋଟେ ବଡ଼ ସାଇଜର ସିଝା ଆଲୁ ନେଇଛେଁ, ଯେନ୍ଟାକେ କି ମୁଇଁ ଚଟକି କରି ରଖିଦେଇଛେଁ। ଏବେ ଆମେ ସୁଜିକେ ଗ୍ରାଇଣ୍ଡିଙ୍ଗ କରିଦେମା। ତ ଆପଣ ଇନେ ସୁଜିର କ୍ୱାଣ୍ଟିଟିକେ କମ୍ ବେଶୀ କରିପାରବେ, ମୋଟା ପତଲା କେନ୍ସିଟା ବି ନେଇପାରବେ, କାଏଁଯେ କି ଆମେ ଏଟାକେ ଗ୍ରାଇଣ୍ଡିଙ୍ଗ କର୍ମା। ତାକେ ମୁଇଁ ଗୋଟେ ଗ୍ରାଇଣ୍ଡର ଜାର୍‌ରେ ଦେଇକରି 2 ଚାମଚ ମୁଇଁ ଇନେ ଦେଇଦେବି ଦହି। ଖଟା ଦହି ନି ନେବେ, ନର୍ମାଲ ବାଲା ଦହି ନେବେ। ଯେତ୍କି ଆମେ ସୁଜି ନେଇଥିମା, ସେତ୍କି ଆମେ ପାଣିଟା ଇନେ ଏଡ୍ କରିଦେମା। ପାଣି ଦେଇକରି ଆମେ ତାକେ ପୁରା ଚିକନ୍ କରି କରି ବାଟି କରି ଆନି ଆସ୍ମା। ତ ଇନେ ଦେଖିପାରୁଥିବେ, ମୁଇଁ ପିସି କରି ଆନି ଆଇଛେଁ। ତାକେ ଏବେ ଗୋଟେ ବାଉଲରେ ମୁଇଁ ବାହାର କରିଦେବି। ଏବେ ତାକେ ମୁଇଁ କଭର କରିଦେବି। କଭର କରି କରି ଆମେ 5ରୁ 7 ମିନିଟ୍ ତାକେ ରେଷ୍ଟରେ ରଖିଦେମା, ତାକି ଆମର୍ ସୁଜିଟା ଭଲ୍ ଭାବେ ଫୁଲିଯିବା। ତାର୍ ଭିତରେ ଆମେ ଆମର୍ ଯେନ୍ ନାସ୍ତା ବନାମା, ସେଥିଲାଗି ଷ୍ଟଫିଂଟା ଆମେ ରେଡି କରିଦେମା। ତାର୍ ଲାଗି ମୁଇଁ ଗ୍ୟାସରେ ଚଢ଼େଇ ଦେଇଛେଁ ଗୋଟେ କଢ଼େଇଟେ। କଢ଼େଇରେ ମୁଇଁ ଦେଇଦେବି ସୋରଷୋ ତେଲ 2 ବଡ଼ ଚାମଚ। ତାକେ ଭଲ୍ ଭାବେ ଗରମ ହେବାର୍ ଲାଗି ଦେବି। ଯେତେବେଲେ ଭଲ୍ ଭାବେ ଗରମ ହେଇଯିବା, ସେଥିରେ ଅଧା ଚାମଚ ମୁଇଁ ଜିରା ଏଡ୍ କରିଦେବି। ଜିରା ଭଲ୍ ଭାବେ ଫୁଟି ଗଲା ବାଦ ମୁଇଁ ଫାଲେ ପିଆଜକେ ଛୋଟ ଛୋଟ କାଟି କରି ଇନେ ଏଡ୍ କରିଦେଇଛେଁ। ତାର୍ ସାଙ୍ଗେ ମୁଇଁ ଦେଇଦେବି କଞ୍ଚା ଲଙ୍କା। ସବୁଟାକେ ଦେଇକରି ଭଲ୍ ଭାବେ ମୁଇଁ ଇନେ ଭାଜିଦେବି। ଇନେ ଆମେ ପିଆଜକେ ବେଶୀ ଲାଲ କରି କରି ନି ଭାଜୁ, ଆମେ ହାଲକା କଲର୍ ଚେଞ୍ଜ ହେବାର ଯାଏ ଆମେ ତାକେ ଭାଜିମା। ଟିକେ ଯେତେବେଲେ ଇନେ ଚେଞ୍ଜ ହେଇଗଲା, ତାର୍ ସାଙ୍ଗେ ମୁଇଁ ଦେଇଦେବି ହଳଦୀ ପାଉଡର ଅଧା ଚାମଚ, ତାର୍ ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେଇକରି ମୁଇଁ ତାକେ ଭଲ୍ ଭାବେ ଗୋଲେଇ ନେବି। ଇନେ ଟିକେ ଗୋଲେଇ ସାରଲା ବାଦ ମୁଇଁ ଇନେ ଏଡ୍ କରିଦେବି ଫାଲେ ଟମାଟରକେ ଛୋଟ ଛୋଟ କାଟି କରି। ଆଉ ଇନେ ଦେଖିପାରୁଥିବେ, ଟମାଟରର ମଞ୍ଜିଟାକେ ମୁଇଁ କାଢ଼ି ଦେଇଛେଁ, ଖାଲି ଆପଣ ଟମାଟରର ଛାଲିଟା, ମାନେ ଉପର ପାର୍ଟଟାକେ ଆପଣ ଦେବେ। ତାର୍ ବାଦ ମୁଇଁ ଯେନ୍ ସିଝେଇ କରି ରଖିଥିଲି ଆଉ ଚଟକି କରି ରଖିଥିଲି ଆଲୁଟାକେ ଦେଇଦେବି। ଆଉ ତାର୍ ସାଙ୍ଗେ ମୁଇଁ ଇନେ ମଟର ଚନା ସିଝେଇ କରି ଦଉଛେଁ, ତାର୍ ସାଙ୍ଗେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି। ସବୁଟାକେ ଦେଲା ପରେ ତାକେ ଭଲ୍ ଭାବେ ଭାଜିଦେବି। ମଟର ଚନା ଅପସନାଲ ଏ, ଯଦି ଆପଣକେ ପସନ୍ଦ ଲାଗ୍ବା ତ ଆପଣ ଦେଇ ବି ପାରବେ, ଯଦି ପସନ୍ଦ ନି ଲାଗ୍ବା ତ ସ୍କିପ୍ ବି କରିପାରବେ। ଇନେ ଭଜା ଜିରା ପାଉଡର ଦେଇଛେଁ ଅଧା ଚାମଚରୁ କମ୍, ଆଉ ଧନିଆ ପାଉଡର ଦେଇଛେଁ ଅଧା ଚାମଚରୁ କମ୍। ତାର୍ ସାଙ୍ଗେ ମୁଇଁ ଧନିଆ ପତର ଟିକେ ଦେଇକରି ତାକେ ଭଲ୍ ଭାବେ ମୁଇଁ ଭାଜିଦେବି। ଇନେ ଆମେ ଗ୍ୟାସକେ କରିଦେମା ଲୋ ଟୁ ମିଡିୟମ ଆଞ୍ଚରେ ଆଉ ତାକେ ଭଲ୍ ଭାବେ ଭାଜିଦେମା। ଇନେ ଯେହେତୁ ମଟର ଚନାଟା ମୁଇଁ ସିଝେଇ କରି ରଖିଥିଲି, ତ ଆଲୁ ସାଙ୍ଗେ ଭଲ୍ ଭାବେ ମିଶି ଯାଇଛେ ଆଉ ଆମର ଇନେ ଷ୍ଟଫିଂ ବି ରେଡି ହେଇଯାଇଛେ। ମୁଇଁ ଗ୍ୟାସକେ ବନ୍ଦ କରିଦେବି ଆଉ ତାକେ ଗୋଟେ ପ୍ଲେଟରେ ବାହାର କରିଦେବି। ତାକେ ଆମେ ଥଣ୍ଡା ହେବାର ଲାଗି ଛାଡ଼ିଦେମା। ଆଉ ହଁ, ଯଦି ଆପଣ ଚାହିଁବେ ବେଲେ ଷ୍ଟଫିଂରେ ଆପଣ ଚାଟ୍ ମସଲା ବି ଟିକେ ଏଡ୍ କରିପାରବେ। ତ ସେଟାକେ ସାଇଡରେ ରଖିକରି ଆମେ ସୁଜିଟାକେ ଦେଖିଦେମା। ତ ସୁଜି ଇନେ ଭଲ୍ ଭାବେ ଫୁଲି ଯାଇଛେ। ଇନେ ସୁଜିରେ ଅଧା ଚାମଚ ମୁଇଁ ଜିରା ଦେଇଦେବି ଆଉ ସ୍ୱାଦ ଅନୁସାରେ ନୁନ୍ ଦେଇକରି ଇନେ ଭଲ୍ ଭାବେ ତାକେ ଫେଟି ଦେବି। ସାଙ୍ଗମାନେ, ଯଦି ଭିଡିଓ ଭଲ୍ ଲାଗୁଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ। ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ଏବେ ଆମେ ନାସ୍ତାଟା ଯେହେତୁ ଇନଷ୍ଟାଣ୍ଟ ବନଉଛୁଁ, ସେଥିରେ ମୁଇଁ ଇନେ ଇନୋ ପାଉଡର ଦେଇଦେବି ଅଧା ଚାମଚ, ଆଉ ତାକେ ଆକ୍ଟିଭେଟ୍ କରବାର୍ ଲାଗି ମୁଇଁ ଇନେ 1 ଚାମଚ ମୁଇଁ ପାଣି ଦେଇଦେବି। ପାଣି ଦେଇକରି ଇନେ ଭଲ୍ ଭାବେ ତାକେ ଗୋଲେଇ ଦେବି। ଆପଣ ଇନୋ ଜାଗାରେ ଆପଣ ସୋଢ଼ା 2 ପିଞ୍ଚ ବି ଏଡ୍ କରିପାରବେ। ଆଉ ଇନେ ଆପଣ ଧ୍ୟାନ ରଖବେ, ଇନୋ ଦେଇକରି ଆପଣ କେବେ ବି ବେଶୀ ଟାଇମ୍ ଆପଣ ନି ଫେଟବେ। ତ ଇନେ ରେଡି ହେଇଯାଇଛେ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ। ତ ଇନେ ମୁଇଁ ଗୋଟେ ପ୍ୟାନ୍ଟେ ବସେଇ ଦେଇଛେ। ଇନେ ଗ୍ୟାସ୍‌ର ଆଞ୍ଚଟାକେ ମୁଇଁ ଲୋ ଟୁ ମିଡିୟମ ଆଞ୍ଚରେ ରଖିଦେବି। ସେଥିରେ ସୋରଷୋ ତେଲ ଇନେ ଦୁଇ ଡ୍ରପ୍ ମୁଇଁ ଏଡ୍ କରବି। ଇନେ ଦେଖିପାରୁଥିବେ, ମୁଇଁ କେତେ ତେଲ ନଉଛେଁ। ବହୁତ କମ୍ ତେଲରେ ଇ ନାସ୍ତା ବନିକରି ରେଡି ହେଇଯିସି। ତ ଇନେ ଦୁଇ ଡ୍ରପ୍ ମୁଇଁ ତେଲ ଦେଇକରି ଭଲ୍ ଭାବେ ଗ୍ରୀସ୍ କରିଦେବି। ଗ୍ରୀସ୍ କଲା ବାଦ ମୁଇଁ ଇନେ 1.5 ଚାମଚ ମୁଇଁ ବେଟରଟାକେ ଇନେ ଏଡ୍ କରବି। ଆଉ ଇନେ ଆପଣକେ ବିଲକୁଲ ବି ଫେଲି ନି ଲାଗେ, ସେଟା ନିଜେ ନିଜେ ଆପନେ ଆପ୍ ହି ଫେଲି ଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଦେଇ ଦେଇଛେ ବେଟରଟାକେ, ଏବେ ମୁଇଁ କଭର କରିଦେବି ଆଉ ଲୋ ଟୁ ମିଡିୟମ ଆଞ୍ଚରେ ଆମେ ତାକେ ଛାଡ଼ିଦେମା 2 ମିନିଟ୍ ତାକେ ସିଝବାର୍ ଲାଗି। ତ ଇନେ 2 ମିନିଟ୍ ହୋଇଯାଇଛେ ଆଉ ଇନେ ଦେଖିପାରୁଥିବେ, କେତେ ସୁନ୍ଦର ଆମର ପିଠାଟା ବନିକରି ହେଇଛେ ଆଉ କେତେ ଜାଲିଦାର ହେଇଛେ। ଆଉ ଇନେ ଦେଖିପାରୁଥିବେ, ପିଠା ଆମର ପୁରାପୁରି ରେଡି ହେଇଯାଇଛେ। ଏବେ ଆମେ ଯେନ୍ ଷ୍ଟଫିଂ ବନେଇଥିଲା, ସେଟାକେ ଆମେ ରୋଲ ବନେଇଦେମା। ରୋଲ କରି କରି ଆମେ ତାର ଉପରେ ଏଡ୍ କରିଦେମା। ତ ଇନେ ଷ୍ଟଫିଂକେ ମୁଇଁ ପିଠାର ସେଣ୍ଟରରେ ମୁଇଁ ଏଡ୍ କରିଛେଁ। ସେଣ୍ଟରରେ ଏଡ୍ କରିଦେବେ ଆଉ ସାଇଡ୍ ଆଡୁ ଆପଣ ପିଠାକେ ଉଠେଇ ଆନିକରି ଆପଣ ମଝିରେ ପ୍ରେସ୍ କରିଦେବେ, ତାକି ଦେଖିପାରୁଥିବେ ମୁଇଁ ଭିଡିଓରେ ଯେନ୍ତା ଦେଖଉଛେଁ ସେଇ ଭଳିଆ। ତ ଦୁହି ସାଇଡ୍‌ରୁ ଆପଣ ପିଠାକେ ଉଠେଇ କରି ମଝିରେ ଆପଣ ପ୍ରେସ୍ କରିଦେବେ, ଟିକେ ଆପଣ ସେକିଦେବେ ଆଉ ତାକେ ପଲଟେଇ ନେବେ। ତ ଇନେ ଦେଖିପାରୁଥିବେ, ମୁଇଁ ସେକି ଦେଇଛେଁ ଆଉ ପଲଟେଇ ଦେଇଛେଁ। ଆଉ ଦେଖିପାରୁଥିବେ, ତାର କଲର୍ ବି ବହୁତ ବଢ଼ିଆ ଆସିଛେ ଆମର ପିଠାର କଲର୍‌ଟା। ଆଉ ଦୁହି ପଟେ ଭଲ ଭାବେ ସେକଲା ବାଦ ଏବେ ଆମେ ତାକେ ବାହାର କରିଦେମା। ତ ଇନେ ଆମର ଗୋଟେ ପିଠା ବନିକରି ରେଡି ହେଇଯାଇଛେ। ଦେଖିପାରୁଥିବେ, ଆମର ନାସ୍ତା କେତେ ସୁନ୍ଦର ଦିଶୁଛେ। ଇନେ ସେମ୍ ପ୍ରୋସେସରେ ମୁଇଁ ଆଉ ଗୋଟେ ପିଠାକେ ବନେଇକରି ଆପଣକେ ଦେଖେଇଛେଁ। ତ ଇନେ ଦେଖିପାରୁଥିବେ, ଇଟା ବି ରେଡି ହେଇଯାଇଛେ। ତ ଇଟାକେ ବି ମୁଇଁ ବାହାର କରିଦେବି। ଆଉ ଇନେ ଦେଖିପାରୁଥିବେ, ଆମର ସେକେଣ୍ଡ ପିଠା ବି ବନିକରି ରେଡି ହେଇଯାଇଛେ। ଏବେ ଇଟାକେ ବି ଗୋଟେ ପ୍ଲେଟରେ ବାହାର କରିଦେବି। ଆଉ ଇନେ ଦେଖିପାରୁଥିବେ, ଆମର ନାସ୍ତା ବନିକରି ଇନେ ରେଡି ହେଇଯାଇଛେ। ଇନେ ମୁଇଁ ଆପଣକେ ସେମ୍ ପ୍ରୋସେସରେ ଆଉ ଗୋଟେ ବନେଇକରି ଦେଖଉଛେଁ। ତ ଇନେ ଆପଣ 2 ଡ୍ରପ୍ ଆପଣ ସୋରଷୋ ତେଲ ଏଡ୍ କରିଦେବେ। ଆପଣ ରିଫାଇନ ତେଲରେ ବି ଆପଣ ବନେଇ ପାରବେ। ଯେନ୍ଥିରେ ବି ବନାବେ, ବହୁତ ବଢ଼ିଆ ଲାଗବା। ଆଉ ଇନେ 1.5 ଚାମଚ ମୁଇଁ ବେଟରକେ ଏଡ୍ କରିଦେଇଛେଁ ଆଉ ତାକେ ରାଉଣ୍ଡ ସେପ୍ ଦେଇ ଦେଇଛେଁ। ଆପଣ ଉପର ଆଡୁ ବେଶୀ ପ୍ରେସ୍ ନି କରବେ। ତ ଇନେ ଦେଖିପାରୁଥିବେ, 2 ମିନିଟ୍ ବାଦ ଆମର ଯେନ୍ ପିଠା ଅଛି, ସେଟା ଭଲ ଭାବେ ସିଝି ଯାଇଥିଲା। ତ ତାର ଉପରେ ମୁଇଁ ଷ୍ଟଫିଂଟାକେ ଏଡ୍ କରିଦେଇଛେଁ, ସେଣ୍ଟରରେ ହିଁ ଆପଣ ଏଡ୍ କରବେ। ଆଉ ଦୁହି ସାଇଡ୍ ଆଡୁ ଫୋଲ୍ଡ କରିଦେବେ, ମୁଇଁ ଯେନ୍ତା ଭିଡିଓରେ ଦେଖଉଛେଁ ନା, ସେଇ ଭଳିଆ ଟିକେ ପାତିଆରେ ଟିକେ ପ୍ରେସ୍ କରିଦେବେ, ତାକି ଆମର ଯେନ୍ ମାନେ ଷ୍ଟଫିଂ ଉପରେ ଆମର ଯେନ୍ ପିଠା ଅଛି, ସେଟା ଲାଗି କରି ରହେବା ଆଉ ନି ଖୁଲବା। ତ ଦୁହିଟାକେ ମୁଇଁ ଦେଇକରି ପ୍ରେସ୍ କରିଦଉଛେଁ। 1 ସେକେଣ୍ଡ ଆପଣ ବି ଯଦି ପ୍ରେସ୍ କରିଦେବେ ନା, ସେଟା ଭଲ ଭାବେ ଆମର ଲାଗି କରି ରହେବା, ସେଟା ନି ବାହାରେ। ତ ଇନେ ଦେଖିପାରୁଥିବେ, ମୁଇଁ ପଲଟେଇ ଦେଇଛେଁ। ତ ତଲ୍ ଫାଲଟା ବି ଆମେ ଟିକେ ଭଲ ଭାବେ ସେକିଦେମା। ତ ଇନେ ଦେଖିପାରୁଥିବେ, ତାର କଲର୍ କେତେ ବଢ଼ିଆ ଆସିଛେ। ଆଉ ଇନେ ଆମର ପିଠା ବି ବନିକରି ରେଡି ହେଇଗଲା। ଇ ପ୍ରୋସେସରେ ମୁଇଁ ବାକି ସବୁ ପିଠା ବି ବନେଇକରି ରେଡି କରିଦେବି। ଇ ନାସ୍ତାକେ ବନାବାର ବହୁତ ଇଜି ଏ, ଆପଣ ବି ବନେଇ ପାରବେ। ଯେନ୍ତା ମୁଇଁ ଭିଡିଓରେ ଦେଖଉଛେଁ ନା, ଆଉ ଯେନ୍ତା ମୁଇଁ ଆପଣକେ ବତଉଛେଁ, ଠିକ୍ ସେଇ ଭଳିଆ ଯଦି ଆପଣ ବି ବନାବେ ନା, ଦେଖବେ ବହୁତ ବଢ଼ିଆ କରି ବନବା। ତ ଇଟା ବି ରେଡି ହେଇଗଲା। ତ ଏବେ ମୁଇଁ ସବୁ ନାସ୍ତାଟା ବନେଇକରି ରେଡି କରିଦେଇଛେଁ, ଆପଣ ଦେଖିପାରୁଥିବେ। ତାର ସାଙ୍ଗେ ମୁଇଁ ଇନେ ସସ୍ ସାଙ୍ଗେ ମୁଇଁ ସର୍ଭ କରିଦେଇଛେଁ। ଆପଣ କେନ୍ସି ବି ଚଟନି ସାଙ୍ଗେ ବି ଇଟାକେ ଖାଇ ପାରବେ, ବହୁତ ବଢ଼ିଆ ଲାଗବା। ତ ଆପଣ ଚିଲି ସସ୍ ସାଙ୍ଗେ ବି ଖାଇ ପାରବେ, ଟମାଟର ଚଟନି ୟା ତ ପୁଦିନା ଚଟନି ସାଙ୍ଗେ ବି ଆପଣ ଖାଇ ପାରବେ, ବହୁତ ଟେଷ୍ଟି ଲାଗ୍ସି। ତ ଇନେ ଦେଖିପାରିଥିବେ, କେତେ କମ୍ ଟାଇମରେ ମୁଇଁ ଇ ନାସ୍ତାଟାକେ ବନେଇକରି ରେଡି କରିଦେଇଛେଁ। ତ ଆପଣ ବି ଘରେ ଟ୍ରାଏ କରବେ ଆଉ ଆପଣ ବି ଛୁଆମାନକେ ଆପଣ ବନେଇକରି ଖିଲେଇ ପାରବେ। ବହୁତ ଟେଷ୍ଟି ନାସ୍ତା ଏ, ବହୁତ ହେଲ୍ଦି ନାସ୍ତା ଏ। ତ ଆଜିର ଏଇ ରେସିପି ସରିଯାଇଛେ। ଆଶା କରୁଛେଁ ଆଜିର ଏଇ ରେସିପି ଆପଣକେ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା ହେଲେ ଭିଡିଓକେ ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ। ତ ଆଜି ମୁଇଁ ରହିଲି, ଫେର୍ ମିଲମା ଗୋଟେ ଏନ୍ତା ନୂଆ ଭିଡିଓ ସାଙ୍ଗେ। Bye bye.